ଗୁଟେ ଟାଇମରେ ଇଂରେଜ ମାନେ ଥିଲେ, ଆମେ ଆମର ସ୍ୱାଧୀନତା ଲାଗି ଆନ୍ଦୋଳନ କରିଥିଲା। ହେଲେ ଆଜି ମାନେ ଚାଷୀ ନିଜର ହକର ଲାଗି। ତ ଏଇଟା କେନ୍ ହିସାବରେ ଚାଷୀଙ୍କ ସରକାର ହେଲା, ମୁଇଁ ତ ବୁଝି ନାଇଁ ପାରବାର୍। ସମସ୍ତଙ୍କୁ ନମସ୍କାର। ଆଜି ପ୍ରେସ୍ କନଫରେନ୍ସ ଡାକିବାର କାରଣ ଇଟା ଏ ଯେ ଯେତେବେଲେ ସରକାର ଆସିଥିଲା, କହିଲା ଡବଲ ଇଞ୍ଜିନ ସରକାର, ଓଡ଼ିଶାର ଡବଲ ବିକାଶ ହେବା ଦ୍ରୁତ ଗତିରେ। ଆମେ ମାନେ ବି ମାନଲା, ସେ ପରିବର୍ତ୍ତନକେ ଆମେ ମାନେ ବି ଏକ୍ସେପ୍ଟ କଲା, କାହେଲେ କି ପରିବର୍ତ୍ତନ ହିଁ ପ୍ରକୃତିର ନିୟମ ଏ। ହେଲେ ଆମେ କେହି ନାଇଁ ଜାଣିଥାଇ ଇ ପରିବର୍ତ୍ତନଟା ଏତେ ଭୟଙ୍କର ହେବା। ଯେତେବେଲେ ସରକାର ଆସିଥିଲା, ଗୁଟେ ଜିନିଷ କହିଥିଲା କି ଆମେ ହଉଛୁ ଲୋକଙ୍କ ସରକାର, ଆମେ ହଉଛୁ ମହିଳାମାନଙ୍କ ସରକାର, ଆମେ ହଉଛୁ ମା ମାନଙ୍କର ସରକାର, ଆମେ ହଉଛୁ ବୃଦ୍ଧା ମାନଙ୍କର ସରକାର, ଆମେ ହଉଛୁ ଚାଷୀଙ୍କ ସରକାର। ହେଲେ ଆପଣମାନେ ସମସ୍ତେ ଜାଣିଛନ୍, ସବୁଥିରୁ ବେଶୀ ପ୍ରତାରିତ ହଉଛନ୍ ମହିଳାମାନେ ଏଇ ସରକାରରେ। ସବୁଥିରୁ ବେଶୀ ପ୍ରତାରିତ ହଉଛନ୍। ଆଜି 3000 ଟଙ୍କା ଭତ୍ତା କହିକି ଭତ୍ତା ନାଇଁ ଦେଲେ। ହେଲେ ଆଜି 3 ମାସ ତକ୍ ଆମର ବୁଢ଼ା ଯେନ୍ ମାନେ 60 ବର୍ଷରୁ ଉର୍ଦ୍ଧ୍ୱ ବୟସ୍କ ମାନେ ଅଛନ୍, ତାଙ୍କୁ ବି ଭତ୍ତା ନାଇଁ ମିଲବାର୍। ସବୁଥିରୁ ଆଇରନିର କଥା, ଚାଷୀ ମାନଙ୍କର ସରକାର କହିକିନା ଯେନ୍ ଡିଣ୍ଡିମ ପିଟୁଥିଲେ, ଚାଷୀ ମାନେ ଏକା ଏଇ ଜାଗାରେ ବେଶୀ ପ୍ରତାରିତ ହଉଛନ୍। ସବୁଥିରୁ ବେଶୀ ସେମାନେ ଯଦି କଲବଲ ହଉଛନ୍ ଏଇ ଜାଗାରେ, ଚାଷୀ ମାନେ ଏକା ହଉଛନ୍, ଅଲଗା କିଛି ନାଇଁ ହେବାର୍। ଗୁଟେ ଚାଷୀ ଯେତେବେଲେ ଅମଲ କରୁଛେ, ବିକବାର ପର୍ଯ୍ୟନ୍ତ ସେ ସବୁବେଲେ ଆନ୍ଦୋଳନ କରୁଛେ। କେତେବେଲେ ସାରର ଲାଗି, ତ କେତେବେଲେ ରେଜିଷ୍ଟ୍ରେସନର ଲାଗି, ତ କେତେବେଲେ ପ୍ରୋକ୍ୟୁରମେଣ୍ଟର ଲାଗି। ଇମାନେ ସବୁବେଲେ କହୁଛନ୍ ଆମେ 3100 ଟଙ୍କା ଚାଷୀ ମାନଙ୍କୁ ଦଉଛୁ ପର କୁଇଣ୍ଟାଲ। ସେମାନେ କହିଥିଲେ MSP ବୃଦ୍ଧି କରମୁ, MSP ତ ବୃଦ୍ଧି ନାଇଁ କଲେ, ଇନପୁଟ ଆସିଷ୍ଟାନ୍ସ ନାଁରେ ସେଟା 3100 ଟଙ୍କା ଦଉଛନ୍। ହେଲେ 3100 ଟଙ୍କା ଯେନ୍ ଦଉଛନ୍, ତାର ବଦଲାରେ ଯେନ୍ ଚାଷୀ ମାନଙ୍କୁ ଏତେ ହଇରାଣ କରୁଛନ୍, ଚାଷୀ ମାନକେ ବାରମ୍ବାର ରାଜରାସ୍ତାରେ ଉତରିବା ଲାଗି ବାଧ୍ୟ କରୁଛନ୍, ସେ 3100 ଟଙ୍କାର କିଛି ମୂଲ୍ୟ ନାଇଁନ। ଯଦି ଆମେ ତାଙ୍କୁ ଏତେ ହ୍ୟୁମିଲିଏଟ କର୍ମା ଆମେ 3100 ଟଙ୍କା ଲାଗି, ତ ସେଟା ଆମର ମାନଙ୍କର ବରଦାସ୍ତ ବାହାରେ। ଆଜି ଆପଣ ସମସ୍ତେ ଜାଣିଛନ୍ ଓଡ଼ିଶାକେ, ମତଲବ ଆମର ବରଗଡ଼କେ ଓଡ଼ିଶାର ଭାତ ହାଣ୍ଡି କୁହାଯାଏସି। ଆଜି ଆମର ଭାତ ହାଣ୍ଡିରେ ଏକା ଚାଷୀ ମାନେ ଇଚ୍ଛା ମୃତ୍ୟୁ ଲାଗି ଆବେଦନ କରୁଛନ୍। ମୋର୍ ପଦମପୁର କନଷ୍ଟିଚୁଏନ୍ସିର ମେଲଛାମୁଣ୍ଡା ଗାଁର ଗୋପାଳ କୃଷ୍ଣ ସାହୁ, ସେ ଆମର କଲେକ୍ଟରେଟରେ ଆବେଦନ କରିଥିଲେ ଇଚ୍ଛା ମୃତ୍ୟୁ ଲାଗି, କାହେଲେ କି ତାଙ୍କର ଟୋକନ ନାଇଁ ଆସବାର୍ ଏ ଜାଗାରେ। ଆଉ ତାଙ୍କୁ ସେ ଲୋନ୍ ନେଇକିନା ଚାଷ କରିଥିଲେ, ପେଷ୍ଟିସାଇଡ୍ କିଣିଥିଲେ, ତାପରେ ଆମର ସାର କିଣିଥିଲେ। ତାଙ୍କର ମାର ବି ପ୍ରୋବ୍ଲେମ ମାନେ ଅଛେ, ଯେନ୍ଟା ରାୟପୁର ଯାଇକିନା ଦେଖାବାର କଥା, ସେ ଜିନିଷ ସେମାନେ କରି ନାଇଁ ପାରବା, ସେଥିର୍ଲାଗି ସେ ଇଚ୍ଛା ମୃତ୍ୟୁ ଲାଗି କଲେକ୍ଟରେଟରେ ଆବେଦନ କରିଛନ୍। ଆଇରନିର କଥା ଏଇଟା କି କଲେକ୍ଟରେଟରେ ସେଟା ଏକ୍ସେପ୍ଟ ବି ହେଇଛେ। ମତଲବ, ଇ ସରକାର କେନ୍ ଆଡ଼େ ଯାଉଛେ, କେନ୍ ଆଡ଼େ ଗତି କରୁଛେ, ତାଙ୍କର ତାଲମେଲ ନାଇଁ ରହବାର, ଆମେ ମାନେ କିଛି ବୁଝି ନାଇଁ ପାରବାର। ଗୁଟେ ଚାଷୀ ଆପଣଙ୍କୁ ଆସିକିନା କହୁଛେ କି ମତେ ଇଚ୍ଛା ମୃତ୍ୟୁର, ଆପଣ ମାନେ ମୋର ଲେଟର ଏକ୍ସେପ୍ଟ କରୁନ୍, ସେଟା President of India, Prime Minister of India, Chief Minister of Odisha, ଗଭର୍ଣ୍ଣରକେ copy submit ହେଇଛେ, ଆଉ ସେ ଜାଗାରେ ଏକ୍ସେପ୍ଟ ବି କରିଛନ୍। ମାନେ ଆମେ ମାନେ ତାହାକୁ ପରମିଶନ ଦେଲେ ସେ କି ତମେ ତମର ଇଚ୍ଛାରେ ଯାହା କରବାର ଅଛି କର କହିକିନା। ତ ଏଇଟା କେନ୍ ହିସାବରେ ଚାଷୀଙ୍କ ସରକାର ହେଲା, ମୁଇଁ ତ ବୁଝି ନାଇଁ ପାରବାର୍। ଯେନ୍ ମାନେ କହୁଥିଲେ କି ଆମେ ମାନେ ଚାଷୀ ମାନଙ୍କର ହିତର ଲାଗି ଆସିଛୁ, ଆମେ ଚାଷୀ ମାନଙ୍କର ଭଲର ଲାଗି ଆସିଛୁ, ସେ ଜିନିଷଟା ତ ହେଇ ନାଇଁ ପାରବାର୍। ଆମେ ମାନେ କେତେବେଲେ ନୂଆପଡ଼ାରେ ଗୁଟେ ଚାଷୀ ଆତ୍ମହତ୍ୟା କରୁଛେ, ତ କେତେବେଲେ ବିଜେପୁରରେ ଆମର ଚିକିତ୍ସା ଅଭାବ ଲାଗି ଧାନ ବିକି ନାଇଁ ପାରିକିନା ଗୁଟେ ଚାଷୀର ମୃତ୍ୟୁବରଣ ହଉଛେ। ଆଉ ଆଜି ପଦମପୁର କନଷ୍ଟିଚୁଏନ୍ସିର ମେଲଛାମୁଣ୍ଡାରେ ଗୁଟେ ଚାଷୀ ଇଚ୍ଛା ମୃତ୍ୟୁ ଲାଗି ଆବେଦନ କରିଛନ୍। ଯେତେବେଲେ ବି ପ୍ରୋକ୍ୟୁରମେଣ୍ଟର ଟାଇମ ଆସୁଛେ, ବାରମ୍ବାର ଚାଷୀ ରାଜରାସ୍ତାକେ ଓହ୍ଲଉଛେ। କେତେ ଦିନ ଆଗରୁ ଝାରବନ୍ଧ ବ୍ଲକର ଡଭା ପଞ୍ଚାୟତର ଚାଷୀ ମାନଙ୍କର କାହାରି ବି ଟୋକନ ନାଇଁ ଆସି, ଗୁଟେ ପଞ୍ଚାୟତର ସବୁ ମତଲବ ଚାଷୀ କାହାରି ଟୋକନ ବି ନାଇଁ ଆସି, ସେମାନେ ଅନଶନରେ ବସିଥିଲେ। ଦୀର୍ଘ 12-15 ଦିନ ପରେ ସେମାନେ ଅନଶନରୁ ଉଠିଲେ। ଏନ୍ତା ବହୁତ ଜାଗାରେ ଅଛେ ଯେନ୍ ଚାଷୀ ମାନଙ୍କର ଟୋକନ ବି ନାଇଁ ଆସବାର୍, ଚାଷୀ ମାନେ ହନ୍ତସନ୍ତ ହଉଛନ୍। ତାର୍ ପରେ ବି ଇ ସରକାର କହୁଛେ ଆମେ ମାନେ ଚାଷୀ ମାନଙ୍କର ଲାଗି କାମ କରୁଛୁଁ। ଯଦି କେହି ବେଶୀ ପ୍ରତାରିତ ହଉଛନ୍ ଆମର ବରଗଡ଼ ଡିଷ୍ଟ୍ରିକ୍ଟର ବେଲେ ଚାଷୀ ମାନେ ହଉଛନ୍, କାହେଲେ କି ତାହାକୁ ବାରମ୍ବାର ରାଜରାସ୍ତାରେ ଓହ୍ଲାବାର୍ ଲାଗି ପଡୁଛେ, ନିଜର ହକ୍ର ଲାଗି ଆନ୍ଦୋଳନ କରବାର୍ ଲାଗି ପଡୁଛେ। ଇମାନେ ବାରମ୍ବାର ସରକାରକେ ଗୁହାରି କରୁଛନ୍ କି ଆମର୍ ଯେନ୍ ଧାନ୍ ଅଛେ, ଯେନ୍ଟା ଆମର୍ ହକ୍ ଅଛେ, ସେଟା କିଣି ନିଅ, ଆମର୍ ହକ୍ଟା ଆମକୁ ଦିଅ କହିକିନା। ଗୁଟେ ଟାଇମରେ ଇଂରେଜ ମାନେ ଥିଲେ, ଆମେ ଆମର୍ ସ୍ୱାଧୀନତା ଲାଗି ଆନ୍ଦୋଳନ କରିଥିନା। ହେଲେ ଆଜି ମାନେ ଚାଷୀ ନିଜର ହକ୍ର ଲାଗି, ନିଜର ପାଉଣା ପାଇବାର୍ ଲାଗି ଆନ୍ଦୋଳନ କରୁଛନ୍। ମାନେ ଆମେ ଭାବି ପାରୁ ଓଡ଼ିଶା କେନ୍ ସ୍ଥିତିକେ ଆସ୍ଲାନ। ଆମର ନବୀନ ପଟ୍ଟନାୟକ 24 ବର୍ଷ ଓଡ଼ିଶାକେ ବହୁତ ଆଗକେ ନେଇ ଯାଇଥିଲେ, ହେଲେ ଆମେ 10 ବରଷ ପଛାଡ଼କେ ପଲେଇ ସାରଲାନ। ସେଟା ଆପଣ ମାନେ ବିଚାର କରୁନ୍, ଇଟା କେତେ ଯୁକ୍ତିଯୁକ୍ତ କଥା। ଇ ଜାଗାରେ ଗୁଟେ ଚାଷୀ ନିଜର ମେହନତର ଲାଗି ଯଦି ସରକାରକେ ବାରମ୍ବାର ଗୁହାରି କରି ପାରୁଛେ, ଗୁହାରି କରୁଛେ, ରାଜରାସ୍ତାକେ ଉହ୍ଲଉଛେ କି ନାଇଁ, ଆମକେ ଆମର ପାଉଣା ଦଉନ୍, ତ ଇ ସରକାର କେନ୍ ହିସାବରେ ଚାଲୁଛେ, ଆପଣ ମାନେ ଭାବୁନ୍। ଯେତେବେଲେ ଆମର ସପ୍ଲାଏ ମିନିଷ୍ଟର ଯାଉଛନ୍, କେନ୍ସି ଚାଷୀକେ ସେ ଭେଟବାର୍ ନି, ଉଲ୍ଟା ଆମର ମିଲର୍ସ ମାନଙ୍କର ସାଙ୍ଗେ ମିଟିଂ କରିକିନା ଆସି ଯାଉଛନ୍। ଯେତେବେଲେ କଟନୀ ଛଟନୀର କଥା ହଉଛେ, ସରକାର କହିଥିଲେ ଆମ ମାନଙ୍କର ଟାଇମରେ କଟନୀ ଛଟନୀ କରବା, ଲେକିନ୍ ତାଙ୍କର ମିନିଷ୍ଟର କାଁ ମାନଲେ କି ଆମ ସରକାରରେ କଟନୀ ଛଟନୀ ହଉଛି? ଆଉ ଏଇଟା ଖାଲି 2-3 କେଜିରେ ନାଇଁ ରହି, ଏଇଟା 8-10 କିଲୋ ପର୍ଯ୍ୟନ୍ତ ପହଞ୍ଚି ସାରିଛେ। ତ ଯେନ୍ଟା ତାଙ୍କର ପ୍ରତିଶ୍ରୁତି ଥିଲା, ସେ ପ୍ରତିଶ୍ରୁତିରୁ ତ ସେମାନେ ଓହରି ଗଲେ, କେନ୍ସି ପ୍ରତିଶ୍ରୁତି ପୂରଣ ନାଇଁ କରି ପାରଲେ। ହେଲେ ଇଟା ଆଜି ଆମର ସରକାରକେ, ଇଟା ଆମର ବିଜେପି ଯେନ୍ ମୁଣ୍ଡ ନୁଆଇ, ମତଲବ ଗୁଟେ ଚାଷୀ ଲାଗି ଇଟା କଲଙ୍କିତ ଜିନିଷ ଏ କି ସରକାରକେ ସେମାନେ ଲେଖୁଛନ୍ ଓ ସେ ଜିନିଷଟା ଆକ୍ସେପ୍ଟ କରୁଛନ୍ ଇଚ୍ଛା ମୃତ୍ୟୁ ଲାଗି। ତ ଆପଣ ମାନେ ଏକା ନିଜେ ବିଚାର କରୁନ୍, ଓଡ଼ିଶାବାସୀ ଏକା ବିଚାର କରବେ, ଯେନ୍ ମିଛ୍ କହିକିନା ସରକାର ଆସିଥିଲା, ନିଶ୍ଚିତ ଭାବରେ ଆଗାମୀ ଦିନେ ସରକାରକେ ଜବାବ ଦେବେ।